ନମସ୍କାର ସାଙ୍ଗମାନେ, ମୋର୍ ଆଉ ଗୁଟେ ମିନି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ଦେଖ, ପୁରା ସନ୍ଧ୍ୟାର ଟାଇମ୍ ଏଇଟା। ସନ୍ଧ୍ୟାରେ ଆମର୍ ଚାହା ବସିଯାଇଛେ, କେନ୍ତା ଫୁଟୁଛେ। ଯେନ୍ ଶୀତ୍ ପଡୁଛେ, ଚାହା କପେ ପିଇଦେଲେ ପୁରାପୁରି ଥଣ୍ଡା ଛାଡ଼ି ଯାଏସି। ଆଉ ଆମେ ଶୀତ୍ ତ ହେଇଗଲାନ ବୋଲେ ଆମର୍ ସବୁ ସ୍ୱେଟର୍, ଶାଲ୍ ବହରୁଛେ, ଯେନ୍ଟାକି ସଫା କରି କରି ପିନ୍ଧବାର୍ ଅଛେ। ଆମେ ତ ପ୍ରତିବର୍ଷ କିଣୁନି ରେ ବୁଆ, ଯେନ୍ଟା ଥିବା ସେଟାକେ ହିଁ ରିପିଟ୍ କରିଦେସୁଁ, ଯେତେ ଦିନ୍ ତକ୍ ନି ଫାଟବାର୍ ତକ୍। ତ ସବୁ ବହରା ବହୁରି ଚାଲିଛେ ଏଇଟା। ଏଇଟା ଧୁଆ ଧୁଇ ହେଇକରି ଫିର୍ ପିନ୍ଧମା। ତାପରେ ସନ୍ଧ୍ୟା ଟାଇମ୍‌ରେ ଏଇଟା ତ ମୋର୍ ଛୁଆ କେନ୍ତା ମତେ ନେଲ୍ ପଲିସ୍ ଲଗେଇ ଦେଇଛନ୍, ଦେଖୁନ୍। ତାର୍ ମମିକେ କେନ୍ତା ନେଲ୍ ପଲିସ୍ ଲଗେଇ ଦଉଛେ। ବସିଥିସୁ, ଏମାନଙ୍କର ସାଙ୍ଗେ ଖେଲୁଥିସୁ। ଏମାନଙ୍କର ସାଙ୍ଗେ ଖେଲଲେ ଆମର୍ ଗାଁ ଶିଶୁତା ବି ନି କରେନ। ଏମାନଙ୍କର ପଛେ ପଛେ ଦୌଡ଼ିବ ଆର୍ କାଣା କି କରବ। ମୋର୍ ଛୁଆକେ ତାପରେ ନେଲ୍ ପଲିସ୍ ଲଗେଇ ଦେଇ ସାରି ତ ମମିକେ ଗେଲ ଟିକେ କରିଦେବ, କେନ୍ତା କିସ୍ ଟିକେ କରିଦେବା ଦେଖୁନ୍ ମୋର୍ ହାତେ। ଆଉ ମୋର୍ ଭିଡ଼ିଓଟି ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ ଟେ କରିଦେବେ, ସବସ୍କ୍ରାଇବ୍ କରବାକେ ନି ଭୁଲବେ। ଆଉ ଆମର୍ ଘରେ ଯେନ୍ ମଶା ହେଇଛେ, ହେଥିର୍ ଲାଗି ମୋର୍ ଛୁଆ କେତେ ମଶା ମାରୁଛେ ରେ ବୁଆ। ତାର୍ ପରେ ବନେଇ ଯାଏସୁଁ, ରୁଟି ବନାବାର୍ ଟାଇମ୍ ହେଇଯାଏସି। ଏଟା ଶୀତ୍ ଲାଗଲାନ ଆର୍ ଭାତ୍ ଭୁତା ଖାଇ ନି ହୁଏନ, ହେଥିର୍ ଲାଗି ଗରମା ଗରମ ରୁଟି କରି କରି ଖାଇବାର୍ ଅଛେ। ତ ଏଟା ରୁଟି ବନା ଚାଲିଛେ, ଇଆଡ଼େ ବନେଇ ଦଉଛେ, ଇଆଡ଼େ ସେକି ଦଉଛେ। ଇଥର ପୁରା ବହୁତ୍ ଥଣ୍ଡା ଲାଗ୍ବା ଜଣା ପଡ଼ଲାନ। ବର୍ଷା ବି ତ ଲାଷ୍ଟ ମୋମେଣ୍ଟ ଦେଖଉଛେ ନ, ଟିକେ ଟିକେ ହେଲେ ବି ପୁରାପୁରି ଶୀତ୍ ମାସ୍ ଲାଗିଯାଇଛେ ବର୍ଷା ହେବାର୍। ତ ଇଥର ତ ଯେନ୍ ଶୀତ୍ ହେବା କହନି ନ। ଆଉ ତ ସକାଲେ ଜଲ୍ଦି ନାଇଁ ଉଠୁନ ରେ, 8 ନାଇଁ ବାଜଲେ ନାଇଁ ଉଠବାର୍ଟା। ତାର୍ ପରେ ଦେଖ, ରୁଟି ରୁଟା ସବୁ ବନାବୁନି ହେଇଯାଏସି। ତାର୍ ପରେ ଖାଏସୁଁ। ଆଜି ଆମର୍ ଆଇଟମ୍ ହେଇଛେ କାଣା, ରୁଟି ତ ହେଇଛେ, ଭାତ୍ ବି ହେଇଛେ, ଦାଏଲ୍ ଆଉ ତାପରେ ମିକ୍ସ ସବ୍ ତରକାରୀ ହେଇଛେ, ଯେନ୍ଟାକି କାବୁଲି ଚଣା, ଝୁନଗା, ପୁଟଲ୍, ମାଖନ୍, ଆଲୁ ସବୁ। ଖାଇ ଖୁଆ କରି ଶୁଇସୁଁ। ତାର୍ ପରେ ସକାଲେ ମସ୍ତ ଉଠସୁଁ। ଦେଖ, ସୂର୍ଯ୍ୟୋଦୟ ଟାଇମ୍‌ରେ ୱାଓ, ମସ୍ତ ଲାଗୁଛେ। ମୋର୍ ଭିଡ଼ିଓଟି ଏଣ୍ଡ କରୁଛେ।